ଜୟ ମା ସମଲେଇ। ତ ଆଜି ହଉଛି 22 ତାରିଖ, ରବିବାର। ତ ଆଉ ଆଜି ଟାଇମ୍ ହେଲାନ 4 ବାଜିଗଲାନ। ତ ଆମେ ଯାଉଛୁ ଗୁଟେ ଜାଗାକେ। ଗୁଟେ ଜାଗାକେ ବୋଇଲେ ଆମର୍ ନୂଆ ଷ୍ଟେସନ୍ ଦେଖି। ତ ସମସ୍ତେ ଜାନିଥିବେ ଯେ ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟରେ ଇଟା 20 ତାରିଖ ଦିନ ଉଦ୍ଘାଟନ ହେଲା। ଟ୍ରେନ୍ ମାନେ ଯେନ୍ ଉଦ୍ଘାଟନ ହେଲା ଟ୍ରେନ୍ର, ତ ଆମେ ନାଇଁ ଯାଇପାରିଲୁ ହେଥିର୍ ଲାଗି। ତ ହେଦିନ ସ୍କୁଲ ଖୁଲିଗଲା, ତ ଆମେ ଯାଇ ନାଇଁ ପାରିଲୁ। ତ ଆଜି ଯାଉଛୁ ଆମ ପାଖର୍ ଷ୍ଟେସନ୍ ଦେଖେବାର୍ ଲାଗି। ତ ଚାଲୁନ୍ ହେନେ ଦେଖମା। ତ ଇଟା ଆମେ ବାହାରି ପଡ଼ଲୁନ ଘରୁ। ତ ଇଟା ଗାଁ ଭିତରେ ପଡ଼ଲା, ଗୁଟେ ଗାଁଟେ, କାଏଁ ଗାଁ, ବହିରା ଭିତରକେ ଇଟା। ଆମର୍ ଘରନୁ ଷ୍ଟେସନଟା କହୁଥିଲେ ଯେ ମାନେ 10 କିଲୋମିଟର ହେଇଯିବା ବୋଲିକିରି। ଆଉ ଷ୍ଟେସନକେ ଯେନ୍ ଯାଉଛୁଁ, ଷ୍ଟେସନ ଯିବାର୍ ଲାଗି ହେଲେ ମାନେ ଏନ୍ତି ଗାଁ ରାସ୍ତାରେ ହିଁ ଆମକେ ଯିବାର୍ ଲାଗି ପଡ଼ବା। ଆଉ ବହୁତେ ମାନେ ଏନ୍ତି ପୁରା ଗାଁ ଗାଁ ଦେଇକିରି ଆଉ ଜଙ୍ଗଲ ବି ଟିକେ ପଡ଼ବା, ଦେଖି ପାରୁଥିବେ। ତ ମତେ ଟିକେ ବହୁତ ବଢ଼ିଆ ଲାଗ୍ସି ଏନ୍ତି, ମାନେ ଗାଁର ପରିବେଶଟା ମତେ ବହୁତ ବଢ଼ିଆ ଲାଗ୍ସି। ତ ହେଥିର୍ ଲାଗି ମୁଇଁ ଟିକେ ଭିଡ଼ିଓରେ ଟିକେ ଦେଖାଦେମି ବୋଲିକିରି ଭାବଲି। ଦେଖୁନ୍, ଗାଁ ଭିତରେ ବି ବହୁତ ବଢ଼ିଆ ମନ୍ଦିରଟେ ବି ଅଛେ। ମୁଇଁ ତ ଏ ଗାଁ ମାନକର୍ ନାଁ ନାଇଁ ଜାନି, ଲେକିନ୍ ମତେ ବଢ଼ିଆ ଲାଗଲା ପୁରା। ତ ହେଲେ ବି ଆମର୍ ଘରନୁ ଷ୍ଟେସନ, ହଁ, 10 କିଲୋମିଟର ପରେ ତ ବହୁତ ଦୁରିଆ ହିଁ ଲାଗୁଛେ। ଆଉ କାଣା କି ଇଟା ବର୍ଷା ଟିକେ ହେଇଯାଇଥିଲା ତ ବୋଇଲେ ସବୁଆଡ଼େ ଟିକେ ରାସ୍ତାଘାଟ ବି ଟିକେ ଏତେ ଭଲ୍ ନାଇଁନ। ଗୁଟେ ଗୁଟେ ଜାଗାରେ ତ ବଡ଼ ବଡ଼ ଖାଲ ମାନେ ବି ଅଛେ। ତ ଆମେ ବହୁତ୍ ହଇରାଣ ହେଲୁ ହେଦିନେ, ଯେନ୍ ଦିନ ଯାଇଥିଲୁ। ବହୁତ୍ ପଚରେଇ ପଚରେଇ କରି, ମାନେ ଆମେ ସବକେ ପଚରେଇଚୁ ଯେ ଷ୍ଟେସନ୍ କେତେ ଦୁରିଆ ଆର୍ କେତେ ଦୁରିଆ, ଏମାନେ ବି ନାଇଁ ଦେଖିଥାଇ। ତ ଲାଷ୍ଟରେ ଆମେ ଯାହା ବି ହଉ ଷ୍ଟେସନ୍ ପାଖକେ ବହୁତ ମୁସ୍କିଲରେ, ବହୁତ୍ ହଇରାଣରେ ଆମେ ପହଞ୍ଚିଚୁ। କାଁ ହେଲା ଯେ ନାଇଁ ଦେଖଲା ଜାଗାକେ କିନି ଗଲେ, ସଡ଼ନଲି ଯଦି ଯିବ ବୋଇଲେ ବହୁତ ଏନ୍ତା ହଇରାଣ ହେସନ୍। ତ ଆମେ ବି ହେଇଛୁଁ। ତ ଷ୍ଟେସନ୍ ଦେଖବାର୍ ଲାଗି ଗୁଟେ ଯେନ୍ ମଜାଟା ଆମେ ପାଇଛୁଁ ସେଦିନ। ତ ଏଇଟା ଲାଷ୍ଟ ଫାଇନାଲି ଆମେ ଏଇଟା ଷ୍ଟେସନରେ ପହଞ୍ଚି ଗଲୁନ। ଏଇଟା ଆମର୍ ଝାରମୁଣ୍ଡା ଷ୍ଟେସନ୍। ତ ମାନେ ଝାରମୁଣ୍ଡା ଗାଁ ରହିଲାନ ଆହୁରି ବହୁତ ପଛକେ। ତ ଏଇ ଷ୍ଟେସନର ନାଁ ଖାଲି ଝାରମୁଣ୍ଡା ଦେଇଛନ୍, ନାହେ ତ ଏଇ ଷ୍ଟେସନ୍ ପାଖରେ ଗାଁର ନାଁ ହଉଛେ ନାଗପାଲି। ନାଗପାଲିରେ ହିଁ ଅଛେ ଷ୍ଟେସନଟା। ଷ୍ଟେସନ କେତେ ଲାଗଲା ଆମର? ଏକ ନମ୍ବର। ଭଲ ଲାଗଲା? ଏନୁ ବସିକି ଯିବା ଦିନେ ସମ୍ବଲପୁର। କାଲି ଯିବା। କାଲି ବୋଲେ କାଲି। ବଦମାସ। ଝାରମୁଣ୍ଡା ଷ୍ଟେସନ ବଢ଼ିଆ ଲାଗୁଛି ଷ୍ଟେସନଟା। ସନ୍ଧ୍ୟା ହେଇଗଲା, ଆମେ ଘରକୁ ଯିମୁ ଏଛିନି। ଚାଲ ଆସ। ତ ଷ୍ଟେସନ୍ ବୁଲା କିନ୍ଦରା କରବାର୍ ସାଙ୍ଗେ ସାଙ୍ଗେ ବୁଲି ଆସିଛୁଁ ଯେହେତୁ, ଟିକେ ସେଲଫି ନାଇଁ ନେଲେ ତାର୍ ମଜା କାଣା? ହେଥିଲାଗି ଟିକେ ସେଲଫି ବି ନେଇଗଲୁ ଆମେ ବୁଲା କିନ୍ଦରା ଭିତରେ। ତ ଷ୍ଟେସନ୍ ଟିକେ ବୁଲା କିନ୍ଦରା କରୁଛୁଁ ଆମେ ଇଟା। ତାର୍ ପରେ ସେ ଆଡ଼ୁ ଆସ୍ଲା ପରେ, ଷ୍ଟେସନର ଲାଷ୍ଟ ଆଡ଼ୁ ଆସ୍ଲା ପରେ, ତାର୍ ପରେ ଇଟା ଟିକେ ୱେଟିଂ ହଲ୍ ଆଡ଼େ ଟିକେ ଆମେ ପଲେଇ ଆସ୍ଲୁ। ୱେଟିଂ ରୁମ୍ ଯେନ୍ ବହୁତ ବଢ଼ିଆ ଅଛେ ସୁବିଧା ଇନେ। ତ ଦେଖୁନ୍ ତ, ଆମେ ଇଟା ପଶି ଆସ୍ଲୁନ ୱେଟିଂ ହଲ୍କେ। ତ ଇଟା ସିଧା ସିଧା ଅଛେ, ଦେଖୁନ୍, ଇଟା ହଉଛେ ଟିକେଟ୍ କାଉଣ୍ଟର ଆର୍ ଇଟା ହଉଛେ ୱେଟିଂ ହଲ୍। ତ ବହୁତ ବଢ଼ିଆ ଲାଗଲା ୱେଟିଂ ହଲ୍ଟା। ଦେଖୁନ୍, ବସବାର୍ ଲାଗି, ଶୁଇବାର୍ ଲାଗି, ଶୁଇ ବି ପାରବେ। ଯେନ୍ ମାନେ ଦୁରିଆ ଦୁରିଆ ଯିବା ଆସ୍ବା କରବେ ତ ରହିପାରବେ। ଟଏଲେଟ୍ ବି ଅଛି, ଲାଟ୍ରିନ୍ ବାଥରୁମ୍ ବି ସୁବିଧା ଅଛି। ଦେଖୁନ୍, ବସବାର୍ ଲାଗି ବଢ଼ିଆ ସୁବିଧା ଅଛି। ତ ଆମେ ଯାଇକିରି ଟିକେ ବସି ବୁସା ପଡୁଥିଲୁ। ମୋର୍ ଝିଅ ଯାଇକିରି ସବୁଆଡ଼େ ଦେଖି ଦଉଥିଲା, ମାମା ବଢ଼ିଆ ସୁବିଧା ଅଛି ବୋଲୁଥିଲା। ଆଉ ମତେ ବି ବହୁତ ବଢ଼ିଆ ଲାଗଲା। ଝାରମୁଣ୍ଡା ଷ୍ଟେସନଟା ଆମର ବି ବହୁତ ବଢ଼ିଆ ହେଇଛେ। ଦେଖୁନ୍, ସବୁଆଡ଼ୁ ବଢ଼ିଆ ଲାଗୁଛେ, ପୁରା ବଢ଼ିଆ କାମ୍ ହେଇଛେ ସବୁ। ଆହୁରି ଆହୁରି ବଢ଼ିଆ ହେବା ସବୁ। ବାଃ, କେତେ ବଢ଼ିଆ। ଷ୍ଟେସନ୍ ତଲୁ ବଢ଼ିଆ ଲାଗୁଛି। ତ ଏଇଟା ଚାଲନୁ ଆମେ ଘରକେ, ସନ୍ଧ୍ୟା ହେଇଗଲାନ। ଦେଖୁନ୍, ଇନୁ ଛୁଆ ପିଲାମାନେ ସବୁ ଖେଲୁଛନ୍, ବଢ଼ିଆ ସେ ତାଙ୍କର୍ ଲାଗି ସୁବିଧା ହେଇଯାଇଛି। ଆଉ ତ ଆମ ଇଶାନ ହେଦି ଯାଇ ସାରିଲାନ ଗାଡ଼ି ପାଖକେ। ଆମେ ଯାଉଛେଁ, ଘରେ ବହୁତରେ କାମ ଅଛେ। ଖାଲି ସଜ୍ ସଜ୍ ବୁଲି ପଲେଇ ଆସିଥିଲୁ, ଭଲ୍ ଲାଗଲା। ତ ଚାଲୁନ୍, ଦେଖା ହମା ନେକ୍ସଟ ଭିଡ଼ିଓରେ। ପେଁ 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 ଯାଉଚୁଁ, ବସ, ବସ, ବସ। ତ ଷ୍ଟେସନ୍ ବହୁତ ବଢ଼ିଆ ଲାଗଲା। ଆମେ ଇଟା ବୁଲି ବୁଲାକିରି ବାହାରଲୁନ ଘରକେ। ତ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ, ଦେଖା ହମା ନେକ୍ସଟ ଭିଡ଼ିଓରେ।